ହ୍ୟାଲୋ, ସମସ୍ତଙ୍କୁ ଜୁହାର। ଆଜିର୍ ୱେଦର ବହୁତ ବଢ଼ିଆ ହେଇଥିଲା। ମତେ ଗାର୍ଡେନିଂ କରବାର୍ ବହୁତ ଇଚ୍ଛା ଥିଲା, କିନ୍ତୁ ବର୍ଷା ଏତେ ଜୋରରେ ହେଲା ଯେ ବାହାରରେ କିଛି ବି କରି ନି ହେଲା। ସୋ ମୁଇଁ କାଣା କଲି, ଯାହା ମୋର୍ ପାଖେ ଫୁଡ୍ କଣ୍ଟେନର୍ ମାନେ ଥିଲା, ସେଟା ପଟିକୋରେ ବସି ବସି ସବୁ ଆଜି ମୁଇଁ କଲର୍ କରି ପକାଲି, ଯେନ୍ଥିରେ ଆପଣମାନେ ଦେଖୁଥିବେ କୋଲିୟସ୍, ଛୋଟ ଛୋଟ ଅଡେନିୟମ୍ ଆର୍ କଲେଞ୍ଚୁ ଲଗେଇଛେଁ। ଆଉ ଇଟା ଗୁଟେ ମୁଇଁ ଟାୱାର ପ୍ଲାଣ୍ଟର ବନାମି ବୋଲି କଲର୍ କରିଛେଁ। ସ୍ନେକ୍ ପ୍ଲାଣ୍ଟର ଦୁଇଟା କଣ୍ଟେନର୍‌କେ ବି କଲର୍ କରିଛେଁ। ଇଟା ମାନେ ତ ଜଷ୍ଟ ଖାଲି ଗୁଟେ ଗୁଟେ ସିଙ୍ଗଲ କଲର୍ କରିଦେଇଛେଁ, କିଛି ଖାସ୍ ନାଇଁନ। କିନ୍ତୁ ଇ ସାଇଡ୍‌ରେ ଗୁଟେ ଡବାଟେ ଟିକେ ଖାସ୍ ବନେଇଛେଁ, ଯେନ୍ଟା ଟିକେ ଲୁକ୍ ଭଲ୍ ଦିଶୁଛେ। ଏଥିରେ ମୁଇଁ ଇଟା ଗୁଟେ ଫେଭିକଲ ଡବାରେ ମୁଇଁ ଗ୍ରାସ୍‌ର ଲୁକ୍, ବଟରଫ୍ଲାଏ, ଫ୍ଲାୱାର କରିଦେଇଛେଁ। ଏଥିରେ ଗୁଟେ ମୁଇଁ ଡ୍ରେସିନା ଗଛଟେ ଜଗେଇ ଦେଇଛେଁ। ଆଜିର୍ ଇଥିରର୍ ଭିଡିଓ ତ ମୁଇଁ କିଛି ବନେଇ ନି ପାରଲି, ଯେହେତୁ ବାବୁର ଅନଲାଇନ୍ କ୍ଲାସ୍ ଚାଲିଥିଲା ବେଲେ ମୋବାଇଲ ମତେ ନି ମିଲଲା, ତ ମୁଇଁ ଇଟା କଲର୍ କଲି ଆଉ ଏବେ ଏଇ ଜିନିଷ୍ ମାନେ ଆପଣଙ୍କର ସାଙ୍ଗେ ସେୟାର କରିଦଉଛେଁ। ଇଟା ଗୁଟେ କୋଲିୟସ୍‌ର ଭେରାଇଟି, ଦେଖୁନ୍ କେତେ ସୁନ୍ଦର ଦେଖାଯାଉଛେ। ଆଉ ଇଠାନେ ମୁଇଁ ସଙ୍ଗ ଅଫ୍ ଇଣ୍ଡିଆ, ଡ୍ରେସିନା ଆଉ ଅରେଲିଆର କଟିଂ ମାନକୁ ମୁଇଁ ଇଟା କୋକୋପିଟ୍‌ରେ ଗ୍ରୋ ହେବାର୍ ଲାଗି ଛାଡ଼ି ଦେଇଛେଁ। ରୁଟିଂ ହେଇ ସାରଲା ପରେ ଇଟାକେ ମୁଇଁ ଅଲଗା ଗୁଟେ ଜାଗାରେ ଟ୍ରାନ୍ସଫର କରମି।